ରେଡି କେଁ? ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ କପିତ କୁମାର ଦୀପ। ଜୟଶ୍ରୀ ରାଣୀ ଦଣ୍ଡନୃତ୍ୟ, ବରପାଲି କେନାଲ ରୋଡ, ମ୍ୟାନେଜର ଦିଲୀପ କୁମାର ମେହେର, ମୁଖ୍ୟ ପରିଚାଳିକା ନମିତା ରାଣୀ ମେହେର। ଆଜି ଦଶହରା ପ୍ରୋଗ୍ରାମ ଆମର ଷ୍ଟାର୍ଟ ହେଲା। ଆଜି ଆମେ 19 ତାରିଖ, ଆଜି ବାହାରୁଛୁ 19ରୁ 1 ତାରିଖ ତକ୍। ଆଜି ଆମେ ପ୍ରୋଗ୍ରାମ ବାହାରୁଛୁ। ଯାହା ବି ଆପଣମାନଙ୍କର ଆଶୀର୍ବାଦରୁ ସବୁ କିଛି ଆମେ ଆଗକେ ଯାଇପାରୁ। ତ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। କପିତ ବାବୁ। ହଁ। ସବୁ ପାର୍ଟି ତ ଠକସନ୍ ଯେ ଏତ୍କି ତାରିଖ ନୁ ଏତ୍କି ତାରିଖ ଅଛେ ବୋଲିକିରି। ହଁ, ହଁ। ତମେ ବି ନା ଠକବାର୍ ତ? ନାଇଁ ଆଜ୍ଞା, କାଇଁ ଠକବାର୍ କାଣା ଅଛେ? ଆମେ ପ୍ରୋଗ୍ରାମ ଯେନ୍ ଦିନ ଅଛେ ମାନେ ଅଛେ। ଯେନ୍ ଦିନ ଅଛେ, ଅଛେ। ଆଜି ଆମେ 19 ତାରିଖ ବାହାରଲ ମାନେ, ହଁ, 1 ତାରିଖ ଫିରବ। 19 ତାରିଖ ବାହାରୁଛୁ, 1 ତାରିଖ ଫିରବ। ଠକବାର୍ କାଣା ଅଛେ? ଇଟା ଠିକ୍ ଅଛେ। ଇ ବର୍ଷର୍ ଇଟା ଆମର୍ କଲାକାର୍ ମାନେ ସବୁ ଅଛନ୍। ଆଉ ସମସ୍ତେ 10-12 ବର୍ଷ ଲେଖା ହେଲାନ ଅଛନ୍ ଇମାନେ ସମସ୍ତେ। କିନ୍ତୁ ଆମେ କବାର୍ ଲାଗି ମଜବୁରି ଆଉ ଇଟା କରବାର୍ ମନ୍ ତ ନାଇଁ ଥାଇ କେଭେ। ଇଟା କରୁଛୁଁ ବାଧ୍ୟ ହେଇକରି। ଯେହେତୁ ପିଲାମାନଙ୍କର ଗୁଟେ ସଉକ୍ ଅଛେ, ସଉକ୍ର ଲାଗି କରୁଛୁଁ, ନାଇଁ ହେଲେ ତ ଆମେ ବିଲକୁଲ୍ ୟୁଟ୍ୟୁବ୍ ମାଧ୍ୟମରେ ଆସ୍ବାର୍ ଚାହ୍ବାର୍ ବି ନାଇଁ, ବୁଝଲେ? ଏଟା ଆମର୍ ମାଲିକାନ୍ ଆନ୍। ଆର୍ ଇ ମାଲିକାନ୍ ଟିକେ ଓପନ୍ ହେବାର୍ ଲାଗି କେଭେ ନାଇଁ ଚାହ୍ବାର୍। ଇଟା ହିଁ ନମିତା ରାଣୀ ଆନ୍। ଆର୍ ଇତାର୍ ଲାଗି ସବୁ ଆଗକେ ଯାଉଛେ। ଆଉ ଆଜ୍ଞା, ଆପଣ କାଣା କରସନ୍? ଆଜ୍ଞା, ମୁଇଁ ଢୋଲ୍ ବଜାସି। କେତେ ବରଷ ହେଲାନ? ମୋର୍ ଢୋଲ୍ ବଜା ଆଜ୍ଞା, ଇଟା 35 ବରଷ ହେଲା। ଇଟା କାଁ ପାର୍ଟିରେ ଅଛ? ମୁଇଁ ନମିତା ରାଣୀ ଅଛେଁ, ଜୟଶ୍ରୀ ନମିତା ରାଣୀ ପାର୍ଟି ଥି ଅଛେଁ। କେତେ ବରଷ ହେଲାନ? ମୋର୍ ରହେବାର୍ ଆଜ୍ଞା, ଇଟା 21 ବରଷ ହେଲା। ଠିକ୍ ଅଛେ। ହଁ। ତମର୍ ନାଁ କାଣା? ମୋର୍ ନାଁ ଆଜ୍ଞା ଟୁନିଆ କୁମ୍ଭାର ଆଏ। ମୋର୍ ଘର୍ ତିଲେମାଲ। ଇଟା ମୋର୍ ଲାଷ୍ଟ କଲ୍ ଆଜ୍ଞା, ମୋର୍ ମାଲିକ୍ ଯେନ୍ ହେତୁ ଭଲ୍ ମାଲିକ୍ଟେ ବୋଲିକିରି ଆଜ୍ଞା, ମୁଇଁ ଏତ୍କି ଦିନ୍ ବି ଗୁଟେ ପାର୍ଟିରେ ଚଲୁଛେଁ ଆଜ୍ଞା। ଆର୍ ଗୁଟେ ପାର୍ଟି ଥି ଯା ଆସ୍ କରୁଛେଁ, ଦୁସରା ଡଣ୍ ପାର୍ଟି ଆସ୍ଲେ ବି ଆଜ୍ଞା, ମୁଇଁ ଲାଖେ ଟଙ୍କା ଦେଲେ ବି ଆର୍ ନାଇଁ ଆଜ୍ଞା, ନମସ୍କାର, ବର୍ଷେ ନାଚ୍ମି ଆଜ୍ଞା ମାନଙ୍କୁ। ତାର୍ ମାନେ ଆପଣମାନେ ପସନ୍ଦ କରବେ, ଆମର୍ ନମ୍ବର ଯେନ୍ଟା ଆମର୍ ଆପଣଙ୍କର ନମ୍ବର ଅଛି, ଆମର୍ ନମିତା ରାଣୀ ମାଗବେ, ଆର୍ ସେଠି ଫୋନ୍ ଫାନ୍ କରିକି ଦେଖବେ, ଯୋଗାଯୋଗ କରବେ ବେଲେ ଆପଣମାନେ ମତେ ବି ସେ ଜାଗାରେ ଦେଖିପାରବେ। ଏତ୍କି। ଇଟା ଆମର୍ ନୂଆ ବାଣିଆ ଇ ବର୍ଷର୍, 2023ର ନୂଆ ବାଣିଆ। ଆଉ ଆମେ କାର୍ ବାଣି ଲୁଟି ଲୁଟା କରି ଆନବାର୍, କାର୍ନୁ ଆନବାର୍ ନାଇନ, ଆମେ ନିଜେ ବାହାର୍ ହିଁ କରସୁଁ। ଗଲା ବର୍ଷ ବି କଟକେ ନି ସମ୍ବଲପୁରିଆ କରିଥିଲୁ, ଆର୍ ଇଥର ଫେର୍ ସମ୍ବଲପୁରିଆ ନିକେ ଫେର୍ ସମ୍ବଲପୁରିଆ କରିଛୁ। ତମର୍ ନାଁ କାଣା? ମୋର୍ ନାଁ କାଜଲ, ମୁଇଁ ହଉଛେଁ ଝାରସୁଗୁଡ଼ା ବେଲପାହାଡ଼ର। ମୁଇଁ ଇଟା ବରପାଲି ଆସିଛେଁ, ଜୟଶ୍ରୀ ନମିତା ରାଣୀ ପାର୍ଟିରେ ଅଛେଁ। ମୋର୍ 6 ବରଷ ହେଇଗଲାନ। ପାର୍ଟିରେ ମତେ ବହୁତ ଭଲ୍ ଲାଗ୍ସି, ବହୁତ ଖୁସି ବି ଲାଗ୍ସି। ଆଉ ଇଟା ଯାହା ଅଛନ୍ ମୋର୍ ଭାଇ ଭଉଣୀ, ମା ଭଉଣୀ ଲେଖା ଲାଗ୍ସି। ସେଥିରେ ପାର୍ଟିକେ ଛାଡ଼ିକରି ଯିବାର୍ ଲାଗି ମନ୍ ବି ନାଇଁ ଲାଗେ। ହଁ, ଭଞ୍ଜା। ହଁ। ତମର୍ ନାଁ ତ ଆମେ ଭୁଲି ଗଲୁନ, ଭଞ୍ଜା ବୋଲି ଜାନସୁଁ ଖାଲି। ହେଲା। ବୋଇଲେ ତମର୍ ନାଁ କାଣା? ମୋର୍ ନାଁ ରାଧାକାନ୍ତ, ମୁଇଁ ଲିସାନ ବଜାସି। ଘର୍ କେନ ଭଞ୍ଜା? ବିନକା। ଠିକ୍ ଅଛେ। କେନ୍ ପାର୍ଟି ଥି ବଜଉଛ?